Hello everyone, welcome back to my YouTube channel. ତ ଆଜି ଆମର୍ 2 ନମ୍ବର ଦିନ, ଆମେ ଏଇନା ରେଡ଼ି ହେଇଯାଇଛୁଁ ମନ୍ଦିର ଦର୍ଶନ କରି ଯିବାର୍ ଲାଗି। ମୁଇଁ ଆଉ ମୋର୍ ଭାଞ୍ଜି ଆଉ ମୋର୍ ଭାଉଜ ମାନେ ସଭେ ଯିବେ। ଏନେ ସଭେ ବାହାରିଛୁଁ ଯିବାକେ ଦର୍ଶନ କରି, ଭଗବାନଙ୍କର୍ ଦର୍ଶନ କରି ଯିବାକେ ବାହାରି ପଡ଼ିଛୁଁ। ଆଉ ଏଟା ଯାଉଛୁଁ। ଆଉ ଆଗେ ଅଛନ୍ ଭାଉଜ ଆଉ ଛୋଟ ଭାଞ୍ଜି, ଆଉ ପଛେ ମୁଇଁ ଆଉ ମୋର୍ କବିତା ଭାଞ୍ଜି କରି ଯାଉଛୁଁ। ତ ଇନ ବେଶୀ ଭିଡ଼୍ ଥିଲେ ତ ମୁଇଁ ଭଲସେ ଭିଡ଼ିଓ କରି ନାଇଁ ପାରଲି। ଆଉ ମୋର୍ ଇହାଦେ ଭଏସ୍ ଓଭର୍ ଦଉଛେଁ, ଯେନ୍ ବ୍ୟାକଗ୍ରାଉଣ୍ଡ ଆସୁଛେ, ସେଟା ପହରି ଲାଗି ଭଲ୍ ନାଇଁ ଶୁଭବାର୍, ହେଥିଲାଗି ଭଲ୍ ନାଇଁ ଆସୁ। ମୋର୍ ଭିଡ଼ିଓ ଏତେ ଦୂର୍ ଥିଲା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ଭିଡ଼ିଓକେ ଇନ ଏଣ୍ଡ କଲି।